ଚ୍ୟାନେଲ୍ ଭିଲେଜ୍ ଲାଇଫଷ୍ଟାଇଲ୍ ସମ୍ବଲପୁରୀ ଭ୍ଲଗ୍ସ। ଆପଣମାନେ ଏସ୍ଏଚ୍ଜି ମେମ୍ବର ହେବାର୍ ଆଗରୁ ଫାଷ୍ଟ ଆପଣମାନେ ଏସ୍ଏଚ୍ଜିରେ ଯେତେବେଳେ ନିଜର୍ ନାଁ ରେଜିଷ୍ଟ୍ରେସନ୍ କରବେ, ତ ଆମକେ କାଣା ଦରକାର? ଏନ୍ଆର୍ଏଲ୍ଏମ୍। ଯଦି ଆପଣମାନେ ଏନ୍ଆର୍ଏଲ୍ଏମ୍ରେ ଯଦି ଆପଣଙ୍କ ନାଁ ରେଜିଷ୍ଟ୍ରେସନ୍ ନି ହେଇ, ତାହେଲେ ଆପଣମାନେ କିଛି ବି ଲାଇକ୍ ଯାହା ବି ଆକ୍ଟିଭିଟି କରୁନ୍, କିଛି ବି ଆପଣମାନେ ସେଥିରୁ ଲାଭ ଉଠେଇ ନି ପାରନ୍। ତ ଏନ୍ଆର୍ଏଲ୍ଏମ୍ ଯେନ୍ ଫାଷ୍ଟ ଆରମ୍ଭ ହେଲା 2011ରେ ହେଇଛି। ତ ଆପଣମାନେ କାଣା କରବେ? ଗୁଗୁଲରେ ସର୍ଚ୍ଚ ମାରବେ ଏନ୍ଆର୍ଏଲ୍ଏମ୍ ଲାଇଭଲିହୁଡ଼। ଯଦି ଆପଣମାନେ ଏନ୍ଆର୍ଏଲ୍ଏମ୍ ଲାଇଭଲିହୁଡ଼ ମିଶନ୍, ଯଦି ଆପଣମାନେ ବି ଯଦି କିଛି ଜାନବାକେ ଚାହୁଁଛନ୍, ସେଠାରେ ଆପଣମାନେ ଲଗ୍ଇନ୍ କରିଦେବେ ଆଉ ଆପଣମାନେ ସର୍ଚ୍ଚ କରିବେ। ସର୍ଚ୍ଚ କଲେ ଏନ୍ତା ଦେଖୁନ୍, ଏନ୍ତା ସ୍କ୍ରିନ୍ ଆସବା। ତାପରେ ଆପଣମାନେ ଦେଖୁନ୍, ସାଇଡ଼୍‌କେ ଅଛି ଲୋକସ୍ ଲଗ୍ଇନ୍। ଯଦି ଲୋକସ୍ ଆପ୍ ଏବେ ଆପଣମାନେ ସମସ୍ତେ ଜାଣିଛନ୍, ଲୋକସ୍ ଆପ୍ ଯେତେବେଲେ ଏଣ୍ଟ୍ରି କରୁଛନ୍, ସେତେବେଲେ ଏକା ତାଙ୍କର୍ ନାଁଟା ଲଗ୍ଇନ୍ ହେଇଯାଉଛେ, ଏନ୍ଆର୍ଏଲ୍ଏମ୍ରେ ତାଙ୍କର୍ ନାଁ ରେଜିଷ୍ଟ୍ରେସନ୍ କରାହଉଛି। ଏବେ ଦେଖୁନ୍ ଆପଣମାନେ, ସେ ଡିଟେଲ୍ସ ଯେନ୍ ଅଛେ, କ୍ଲଷ୍ଟର ଲେଭେଲ୍ ଫେଡେରେସନ୍ ହେଲା, ମୁଡି ଲାଇଭଲିହୁଡ଼ ମିଶନ୍ ହେଲା, ଏସ୍ସି ଏସ୍ଟି ହାଉସ୍ ହୋଲ୍ଡ ହେଲା, ଟୋଟାଲ୍ ଇନଫର୍ମେସନ୍ ଆପଣମାନେ ଏଥି ପାଇପାରବେ। ଇଟା ଟୋଟାଲ୍ ଆମର୍ ଯେତେ ବି ଦେଶ୍ ଅଛେ, ସବୁ ଦେଶର ଯଦି ଆପଣମାନେ ଦେଖବାକେ ଚାହୁଁଛନ୍ ବି, ଆପଣମାନେ ଦେଖିପାରବେ। ଲୋକସ୍ ପ୍ରୋଫାଇଲ୍‌ରେ ଟୋଟାଲ୍ ଏଣ୍ଟ୍ରି କରାହେଇଛେ। ତ ସେଥିର୍ଲାଗି ଖାସ୍ ଏବେ ଲୋକସ୍ ଆପ୍‌ର କାମ ବି ବହୁତ ଚାଲିଛି। ଆପଣମାନେ ଦେଖୁଥିବେ ଏବେ ସ୍କ୍ରିନ୍‌ରେ training management, producer group, project management, ଏନ୍ତା ଟୋଟାଲ୍ ଯେନ୍ଟାକି ଆପଣମାନେ ଟଚ୍ କରବେ, ସେଟାକି ଆପଣମାନେ ଦେଖିପାରବେ। ଆଉ ସାଇଡ଼୍‌ରେ ଆପଣମାନେ ଏବେ ଦେଖୁନ୍, ମୁଇଁ ଲୋକସ୍ ଲଗ୍ଇନ୍ ଯେତେବେଲେ କଲି, ସେଟା ଏବେ ଏନ୍ଆର୍ଏଲ୍ଏମ୍, ନ୍ୟାସନାଲ୍ ରୁରାଲ୍ ଲାଇଭଲିହୁଡ଼ ମିଶନ୍। ତ ଇଟା ଆସଲା ପରେ ମୁଇଁ ବେକ୍ କଲି। ବେକ୍ କଲା ପରେ ଦେଖୁନ୍, ସ୍କ୍ରିନ୍‌ଟା ଆସବା ଏନ୍ତା। ଇଟା ଆସଲା ପରେ ଦେଖୁନ୍, ଇଟା ହଉଛେ ଡେ ଏନ୍ଆର୍ଏଲ୍ଏମ୍। ତ ଇଟା ଆସଲା ପରେ ଇଟା DAY NRLM government application ministry ଆସଲା। ତ ଆମେ କାଁ କର୍ମା, ଇଟାକେ ବେକ୍ କରିଦେମା, ଆମକେ ଇଟା ଏବେ ଦରକାର ନାଇଁନ। ମୁଇଁ ଏବେ ଇନ ସର୍ଚ୍ଚ କଲି ଏନ୍ଆର୍ଏଲ୍ଏମ୍ ଲାଇଭଲିହୁଡ଼ ପ୍ରମୋସନ୍ ଷ୍ଟୋରେଜ୍। ତ ଆପଣମାନେ ଯଦି ଇଥି ଏନ୍ଆର୍ଏଲ୍ଏମ୍ ଉପରେ କିଛି ଜାନବାକେ ଚାହୁଁଛନ୍, ତାହେଲେ ଆପଣମାନଙ୍କୁ ପିଡିଏଫ୍ ବି ସର୍ଚ୍ଚ ଡାଉନଲୋଡ଼୍ କରିଦେବେ। ତ ଯଦି ବି ଦେଖବାକେ ନି ଚାହବା, ତାହେଲେ ଆପଣମାନେ ବେକ୍ କରିପାରବେ। ଇଟା ହଉଛେ ଏନ୍ଆର୍ଏଲ୍ଏମ୍, ନ୍ୟାସନାଲ୍ ରୁରାଲ୍ ଲାଇଭଲିହୁଡ଼ ମିଶନ୍, ଯେନ୍ଟାକି ଆପଣମାନଙ୍କୁ ଟୋଟାଲ୍ ଇନଫର୍ମେସନ୍, ଯେନ୍ଟାକି ଗାଇଡ଼ଲାଇନ୍ ଦିଆଯାଇଛି, ଏନ୍ଆର୍ଏଲ୍ଏମ୍ର ଗାଇଡ଼ଲାଇନ୍‌ଟା ଆପଣମାନେ ଯଦି ସର୍ଚ୍ଚ ମାରବେ, ତ 2011ରୁ 2015 ତକ୍ ପ୍ରୋଗ୍ରାମ୍ ଯାହା ବି ହେଇଛେ, ଆପଣମାନେ ସେଦିନ ଦୀନ ଦୟାଲ ଅନ୍ତ୍ୟୋଦୟ ଯୋଜନା, ଡେ ଏନ୍ଆର୍ଏଲ୍ଏମ୍ ଯେନ୍ଟା କୁହାଯାଉଛି, ଯଦି ଆପଣମାନେ ଇଟା ଯଦି ଗାଇଡ଼ଲାଇନ୍ କିଛି ଜାନବାକେ ଚାହୁଁଛନ୍, ତାହେଲେ ଆଗକେ ଆପଣମାନେ ଦେଖିପାରବେ। ତ ମୁଇଁ ଇଟା ଆପଣମାନଙ୍କୁ ଜଷ୍ଟ ଟିକେ ସେୟାର କଲି। ଆମେ ଆଜି ଦେଖମା ଏସ୍ଏଚ୍ଜି ମା ମାନଙ୍କର, ଯେନ୍ଟାକି ସେମାନେ ଏସ୍ଏଚ୍ଜି ମେମ୍ବର ହେଲା ପରେ ଏନ୍ଆର୍ଏଲ୍ଏମ୍ରେ ସେମାନଙ୍କର ନାଁ ଯେନ୍ ରେଜିଷ୍ଟ୍ରେସନ୍ କରାହେଇଥିସି, ଯଦି ଆପଣମାନଙ୍କୁ ଗୁଟେ ପାସୱାର୍ଡ଼ଟେ ଦରକାର, ତ ଆପଣମାନେ କେନ୍ତା କରି ବାହାର କରବେ, ଯେନ୍ଟାକି ଏନ୍ଆର୍ଏଲ୍ଏମ୍ କୋଡ଼୍, ଏସ୍ଏଚ୍ଜିର ଏନ୍ଆର୍ଏଲ୍ଏମ୍ କୋଡ଼୍ ବୋଲି କୁହାଯାଏସି। ତ ଦେଖୁନ୍, ଇଟା ହଉଛେ ଯାର୍ ଯାର୍ ଏନ୍ଆର୍ଏଲ୍ଏମ୍ ଅଛେ, ଏନ୍ଆର୍ଏଲ୍ଏମ୍ରେ ତାଙ୍କର୍ ନାଁ ରେଜିଷ୍ଟ୍ରେସନ୍ କରିଛେ, ଆପଣମାନେ କେନ୍ତା କରି ଦେଖିପାରବେ। ଚାଲୁନ୍, ମୁଇଁ ଆଜି ଆପଣମାନଙ୍କୁ ସେ ଉପରେ କିଛି ଇନଫର୍ମେସନ୍ ଦେମି। ଚାଲୁନ୍ ଫ୍ରେଣ୍ଡସ୍, ଆଜି ଆମେ ଦେଖମା ଏସ୍ଏଚ୍ଜି ମା ମାନଙ୍କର ଏନ୍ଆର୍ଏଲ୍ଏମ୍ଟା ଆପଣମାନେ କେନ୍ତା କରି ବାହାର କରବେ। ତାର୍ ଆଗରୁ ଆପଣମାନେ ଯଦି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଦେବେ, ସାଇଡ଼୍ କରିଥିବା ବେଲ୍ ଆଇକନ୍ ଅଲ୍ ଜାଗାରେ ସିଲେକ୍ଟ କରବେ। ଯଦି ଆପଣମାନେ ସବସ୍କ୍ରାଇବ୍ ନି କରିଥିବେ ଆଉ ଅଲ୍ ଜାଗାରେ ସିଲେକ୍ଟ ନି କରିଥିବେ, ତାହେଲେ ମୁଇଁ ଯେତେବେଲେ ଭିଡ଼ିଓ ଅପଲୋଡ଼ କର୍ମି, ଆପଣମାନେ କିଛି ପାଇ ନି ପାରନ୍। ତ ଚାଲୁନ୍ ଷ୍ଟାର୍ଟ କର୍ମା। ମୁଇଁ ଦେଖୁନ୍, ଇ ଜାଗାରେ ସର୍ଚ୍ଚ କର୍ମି। ଆପଣମାନେ ସବୁବେଲେ ଧ୍ୟାନ ରଖବେ, ଏନ୍ଆର୍ଏଲ୍ଏମ୍ ଉପରେ ବହୁତଟେ ବାହାରୁଛି, ତ ସେଟାକେ ଆପଣମାନେ ଛାଡ଼ିଦେବେ ଆଉ ଆପଣମାନେ ସର୍ଚ୍ଚ କରବେ ଏନ୍ଆର୍ଏଲ୍ଏମ୍, ଏନ୍ଆର୍ଏଲ୍ଏମ୍ ମିସ୍। ହେଲା, ଏନ୍ଆର୍ଏଲ୍ଏମ୍ ମିସ୍ ଯଦି ଆପଣମାନେ ସର୍ଚ୍ଚ କରବେ, ତାହେଲେ ସ୍କ୍ରିନ୍‌ରେ ଇଟା ଏନ୍ତା ଆସବା। ଦେଖୁନ୍, ଏନ୍ତା ଆସଲା ପରେ ଆପଣମାନେ କାଁ କରବେ? ଏନ୍ଆର୍ଏଲ୍ଏମ୍ରେ ଏକା ଟଚ୍ କରବେ, ଯେନ୍ଟାକି ଉପରେ ଆପଣମାନଙ୍କୁ ଅପସନ୍ ଦିଆଯିବା। ଟଚ୍ କଲା ପରେ ଆପଣମାନଙ୍କୁ ସ୍କ୍ରିନ୍‌ଟା ଏନ୍ତା ଆସବା। ତ ଇଟାକେ ଆପଣମାନେ ଛାଡ଼ିଦେବେ, ଫେର୍ ବେକ୍ କରବେ। ଆଉ ଆପଣମାନେ କାଁ କରବେ? ଏନ୍ଆର୍ଏଲ୍ଏମ୍ ଏସ୍ଏଚ୍ଜି ହଉ କିମ୍ବା ଏନ୍ଆର୍ଏଲ୍ଏମ୍ ମିସ୍ ରିପୋର୍ଟ ହଉ, ଏନ୍ଆର୍ଏଲ୍ଏମ୍ ମିସ୍ ଏସ୍ଏଚ୍ଜି ହଉ, ଆପଣମାନେ ସର୍ଚ୍ଚ କରବେ ଏନ୍ଆର୍ଏଲ୍ଏମ୍ ଏସ୍ଏଚ୍ଜି ରିପୋର୍ଟ। ମୁଇଁ ସର୍ଚ୍ଚ କଲି, ତାପରେ ଆପଣମାନଙ୍କୁ ଏନ୍ତା ଅପସନ୍ ବହୁତଟେ ଏନ୍ଆର୍ଏଲ୍ଏମ୍ ଉପରେ ଦେଖାବା। ତ ଆପଣମାନେ ଯେନ୍ଟାକି ଆପଣମାନେ ଦେଖବାକେ ଚାହୁଁଛନ୍, ମୁଇଁ ଦେଖିମି SHG and member details NRLM। ତ ଇଟାକେ ମୁଇଁ ଟଚ୍ କଲା ପରେ ଦେଖୁନ୍, ଏନ୍ତା ଆସଲା। ଏନ୍ତା ଆସଲା ପରେ ଆପଣମାନଙ୍କୁ ଅପସନ୍ ମାଗଲା, ଆପଣମାନେ ଷ୍ଟେଟ୍‌ଟା ଦେବେ ଏଇ ଜାଗାରେ। ଯଦି ଆପଣମାନେ ନିଜେ ଅଲଗା କେନ୍ ଷ୍ଟେଟ୍‌ର, ତାପରେ ସେ ଷ୍ଟେଟ୍‌ଟା ଆପଣମାନେ ଡିସାଇଡ଼୍ କରବେ। ମୁଇଁ ଦେଲି ଓଡ଼ିଶା। ତାପରେ ଡିଷ୍ଟ୍ରିକ୍ଟର ନାଁଟା ଆପଣମାନେ ଡିସାଇଡ଼୍ କରବେ। ତାପରେ ନିଜର ଡିଷ୍ଟ୍ରିକ୍ଟର ପରେ ଆପଣମାନଙ୍କୁ ନିଜର ବ୍ଲକର ନାଁ, ବ୍ଲକର ନାଁ ପରେ ଆପଣମାନଙ୍କୁ ଗ୍ରାମ ପଞ୍ଚାୟତର ନାଁ, ଗ୍ରାମ ପଞ୍ଚାୟତର ନାଁ ପରେ ଆପଣମାନଙ୍କୁ ଭିଲେଜର ନାଁ, ସବୁ ଅପସନ୍ ମାନଙ୍କୁ ଆପଣମାନଙ୍କୁ ଟଚ୍ କରି କରି ଦେବାକେ ପଡ଼ବା। ଆପଣମାନେ ଟୋଟାଲ୍ ସବୁ ଇଟା ଦେଖିକରି ଯେନ୍ଟାକି ଆପଣମାନଙ୍କୁ ଭିଲେଜ୍ ଗ୍ରାମ ପଞ୍ଚାୟତ ଯେନ୍ଟାକି ଦିଆହେଇଥିବା, ସେ ଗ୍ରାମ ପଞ୍ଚାୟତର ଆପଣମାନେ କେନ୍ ଗାଁର ଯେନ୍ ନାଁଟା ଦିଆହେଇଥିବା, ଆପଣମାନେ ସେ ନାଁକେ ଟଚ୍ କରବେ। ନିଜର୍ ଗାଁର ନାଁ, ଯଦି ଯେନ୍ SHGକେ ବି ଦେଖବାକେ ଚାହୁଁଛନ୍, ତାପରେ ଆପଣଙ୍କୁ ସେ SHGଟା ଦିଶିଯିବା। ତ ଦେଖୁନ୍, ମୁଇଁ ଏବେ ଟଚ୍ କଲି ଇ ଜାଗାକେ, ଗ୍ରାମ ପଞ୍ଚାୟତର ନାଁକେ। ଗ୍ରାମ ପଞ୍ଚାୟତର ନାଁଟା ଆପଣମାନେ ଟଚ୍ କଲା ପରେ ଆପଣମାନଙ୍କୁ ବହୁତଟେ ଅପସନ୍ ମିଲବା। ତ ନିଜର ଗ୍ରାମ ପଞ୍ଚାୟତର ନାଁଟା ଠିକ୍ ହିସାବେ ଆପଣମାନେ ବାଛି ନେବେ। ଯଦି ଆପଣମାନଙ୍କର ଗାଁର ନାଁ ଅଲଗା ହେଇଥିବା ଆଉ ଭିଲେଜର ନାଁ ଆପଣମାନେ ଦେଖିବେ ଆଉ ଟଚ୍ କରି କରି ସେଟାକେ କାଁ କରବେ, ସିଲେକ୍ଟ କରବେ। ତାର୍ ପରେ ଦେଖୁନ୍, ସବୁ କମ୍ପ୍ଲିଟ୍ ହେଇଗଲା। ଏବେ ଆମେ ସବମିଟ୍ କର୍ମା। ସବମିଟ୍ କଲା ପରେ ଏବେ ତଲକେ ଦେଖୁନ୍, ଟୋଟାଲ୍ ଆପଣମାନଙ୍କର ଟୋଟାଲ୍ ଯାହା ଯାହା ବି SHG ଅଛେ, SHGର ନାଁ ସବୁ ପଲେଇ ଆସ୍ବା। ତ ଆପଣମାନଙ୍କର ଯେନ୍ SHG ବି ଯେନ୍ଟା ବି ଦରକାର, ସେ SHGକେ ଟଚ୍ କରବେ ଆଉ ଆପଣମାନେ NRLM କୋଡ଼୍ଟା ଆପଣମାନେ ଲେଖି ନେଇଯିବେ। ତ ଆପଣମାନଙ୍କୁ ଆଉ ଗୁଟେ ମୁଇଁ ଦେଖଉଛେଁ। ଦେଖୁନ୍, ସାଇଡ଼୍ରେ ଯେନ୍ ଆପଣମାନେ ଦେଖୁଥିବେ, ରେଡ଼୍ କଲର୍ର ଗୁଟେ ବକ୍ସଟେ ଅଛି। ତ ମୁଇଁ ଆପଣମାନଙ୍କୁ ଦେଖାମି। ସେଟାକେ ଟଚ୍ କଲା ପରେ ଡାଉନଲୋଡ଼ିଂ ଲେଖିଦେଲା। ତ ସେଟାକେ ଆପଣମାନେ ରେଡ଼୍ କଲର୍ରେ ଯେନ୍ ବକ୍ସ ପ୍ୟାଟର୍ନ ଗୁଟେ ଥିବା ସାଇଡ଼୍ରେ, ସେଟାକେ ଟଚ୍ କଲା ପରେ ଟୋଟାଲ୍ ସବୁ ଦେଖୁନ୍, ଏବେ ମୋରଟା ଡାଉନଲୋଡ଼ ହେଇଗଲା। ଆପଣମାନଙ୍କୁ ଡାଇରେକ୍ଟ ଦେଖଉଛେଁ, WPS office, ଯେନ୍ଟାକି ଡକୁମେଣ୍ଟ ସବୁ ଆପଣମାନେ ସେଥି ଡାଉନଲୋଡ଼ କରସନ୍। ତ ଏବେ ଆମରଟା ଡାଉନଲୋଡ଼ ହେଇଗଲା ପରେ ମୁଇଁ ଆପଣଙ୍କୁ ଡାଇରେକ୍ଟଲି ଏକା ଦେଖେଇ ଦଉଛେଁ। ଦେଖୁନ୍, କାଣା କାଣା ଡାଉନଲୋଡ଼ ହେଇଛି। ଦେଖୁନ୍, ଯାହା ଯାହା ବି ଯେନ୍ ଯେନ୍ SHGର ଟୋଟାଲ୍ ସେ ଗାଁରଟା ଆଉ ନିଜର ପଞ୍ଚାୟତ ସ୍ତରରେ ଯେତେ ବି SHG ଅଛେ, ସବୁ ଡାଉନଲୋଡ଼ ହେଇଗଲା। ତ ଆପଣମାନେ ଏଟା ଡାଉନଲୋଡ଼ କଲା ପରେ ଆପଣମାନଙ୍କ ନିଜର ପାଖେ ସବୁବେଲେ ରହେଲା। ତ ଆପଣମାନେ ଏଟାକେ ଡାଉନଲୋଡ଼ ଯେନ୍ କଲେ, ସେ ଡାଉନଲୋଡ଼କେ ଆପଣମାନେ ଠିକ୍ ହିସାବେ ଦେଖିନେବେ, ସବୁ ଡାଉନଲୋଡ଼ ହେଲା କି ନାଇଁନ। ଯଦି ନି ହେଇ, ଆଉ ଥରେ ଆପଣ ଯଦି ଦରକାର ଡାଉନଲୋଡ଼ ବି କରିଦେବେ। ତ ଫ୍ରେଣ୍ଡସ୍, ଇଟା ଥିଲା ଆପଣଙ୍କର ଲାଗି ଗୁଟେ ଛୋଟ ଇନଫର୍ମେସନ୍। ଆପଣମାନେ ସମସ୍ତେ ପଚରୁଥିଲେ, NRLM like ଭଉଣୀ ମିଶନ କେନ୍ତା କରି ଆମେ ଦେଖମୁ, କେନ୍ତା କରି ତାର୍ ନମ୍ବରଟା ପାଏମୁ। ତ ଇଟା ଆପଣମାନେ ଜାନଲେ। ଆଜିର ଇନଫର୍ମେସନ୍ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି ଜଣାବେ।